ତ ସେମାନେ ବହୁତ ଚେଷ୍ଟା କରି କରିକି ଓଡ଼ିଶା ପ୍ରଦେଶ ଗଠନ କରିଥିଲେ। ଉତ୍କଳ, କଳିଙ୍ଗ ଆଉ କୋଶଲକେ ନେଇକରି ଓଡ଼ିଶା ପ୍ରଦେଶ ଗଠନ ହେଇଥିଲା। ସେଥିଲାଗି ଆମେ ଏପ୍ରିଲ 1 ତାରିଖକେ ଆମେ ଉତ୍କଳ ଦିବସ ଭାବେ ମାନସୁଁ। ଆମର ଭାଷା ଓଡ଼ିଆ, ଆମର ମହାପୁରୁଷ ଶ୍ରୀ ଜଗନ୍ନାଥ। ତୁଇ ନା ଜାନିବ, କଟକିଆ ମାନେ ଆମକୁ ଭକୁଆ ବନେଇଛନ୍। ଯା, ଯା, ବାରିଆଡ଼େ ତୁଇ କର। ମୋର୍ ଚାକିରି ଲାଗି ବୋଲି ମୁଇଁ କୋଲକାତା, ଦିଲ୍ଲୀ, ଭୁବନେଶ୍ୱର ସବୁଆଡ଼େ ବୁଲିଛେଁ। ଉତ୍କଳ ବୋଇଲେ କାଣା ଆର୍ ଓଡ଼ିଶା ବୋଇଲେ କାଣା ମୁଇଁ ଜାନିଛେଁ। ବାକି ଯଦି ମୋର୍ କାମ୍ ଅଛେ ବୋ, ମୁଇଁ କହି ନାଇଁ ପାରେ, କାଲକେ କ୍ରିକେଟ ଫିଲ୍ଡ ଯିବ ଆର୍ କହେମି। ଏତି ହେତ୍କି ଖେଲବ କ୍ରିକେଟ, ଆର୍ ତୁଇ ଖେଲଲେ କେନେ ବିରାଟ କୋହଲି ହେଇଯିବୁ ଇଏ। ଆର୍ ଯେନ୍ କାଲି ଯେନ୍ କହେମି ବୋଲିଥିଲୁ, ସେ ଉତ୍କଳ ଦିବସ କାଣା ଆର୍ କୋଶଲ କାଣା ଯେ ବୁଝା ତ ଟିକେ। କାଏଁ କେନ୍ କାଲୁ କୋଶଲ ରାଜ ଥିଲା, ଆମେ ଶ୍ରୀରାମ ମହାପୁରଙ୍କର ମାମୁଁ ଘର୍, ଦଶରଥ ରାଜାଙ୍କର ରାଣୀ କୌଶଲ୍ୟା, ଆମର୍ ଇନର୍ କୌଶଲ୍ୟାଙ୍କର ପୁଅ ରାମଚନ୍ଦ୍ର। ହେଥିର୍ ଲାଗି ଦିନେ ବୋ ମାଇଁ ମାନେ ଭଞ୍ଜା ମାନକେ ଜୁହାର କରସନ୍। ତୁଇ ଠିକ୍ କହୁଛୁ ବୋ, ଆମର୍ ପରମ୍ପରା, ଆମର୍ ଚାଲିଚଳନ ଉତ୍କଳ ନୁ ଅଲଗା। ଆମର୍ ସମ୍ବଲପୁରୀ କୋଶଲି ରଙ୍ଗବତୀ ଗୀତ୍ ପୁରା ପୃଥିବୀ ପ୍ରସିଦ୍ଧ। ବାକି ଆମେ ଯେନ୍ ଦିନ ଓଡ଼ିଶା ସାଙ୍ଗେ ମିଶଲା, ଆମର୍ ଦୁର୍ଗତି ଆରମ୍ଭ ହେଲା। ଆମର୍ ପାଲେ ଗୁଟେ ବିଶ୍ୱବିଦ୍ୟାଳୟ ତ ତାକର୍ ପାଲେ 20ଟା। ଆମର୍ ଇନର୍ ପିଲାମାନେ ଚାକିରି ନାଇଁ ପାଏବାର୍ ଲାଗି ତାମିଲନାଡୁ ପଲଉଛନ୍। ଆମର୍ ଅଞ୍ଚଳ ଖଣି ଖଦାନ ମଉଲ ଜୋରରେ ପରିପୂର୍ଣ୍ଣ ଥିଲେ ବି ଆମେ ଅବହେଳିତ। ଆମର୍ ଇନର୍ ଏକ ଶ୍ରେଣୀ ପିଲାକେ ପଢ଼ାବାର୍ ଲାଗି କଟକରୁ ମାଷ୍ଟର ଆସୁଛନ୍। ମେଡିକାଲ, ଶିକ୍ଷା, ଗମନାଗମନ ସବୁଥିରେ ଆମେ ପଛେ ରହୁଛୁ। ହେଥିର୍ ଲାଗି ଦିନେ ବୋ ସବୁ ଅଫିସରେ ଖାଲି କଟକିଆ ମାନେ। ହଁ ବୋ। ମୁଇଁ ଏଇ ମିଛ କହି ମାନେ ଯାଉଁ, ନୀତି ନାଇଁ କନି ପଚରା ମାନେ ସେ ଆଜ୍ଞା ବୁଝାବେ। ଯାଅ, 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 ଯାଅ। ଏ ଆମେ ସମ୍ବଲପୁରିଆ ପିଲା, ଆମେ ଗରମସିଆ। ଏଇ କୋଶଲ କାଣା ନାଇଁ ବୁଝବାର୍, ମୁଇଁ ବୁଝାଲି ବି ନାଇଁ ବୁଝଲା, ଆପଣ ଟିକେ ଜାନୁନ୍ ବୁଝେଇ ଦେବେ। ଠିକ୍ ଅଛେ, ଭିତରକେ ଆସ। ଟିକେ ଶୁନ, କୋଶଲ ମାଟିର ମାର ଲାଗି ଦେମା ରେ ଜୀବନ। ଉଷା କାଠି ବର ପାହାଡ଼ କହୁଛନ୍, କଥା ଟିକେ ଶୁନ, କୋଶଲ ମାଟିର ମାର ଲାଗି ଦେମା ରେ ଜୀବନ। ବୋଇଲେ କାଣା କାଣା ଜାନମି ବୋଲୁଥିଲ? କୋଶଲ ବାବଦରେ ଟିକେ ଜାନବାର୍ ଲାଗି। ଓ, କୋଶଲ ବୋଇଲେ ସେ ଉତ୍କଳ ଦିବସ ଇ ସବୁ ବାବଦରେ ତ? ହଁ। କୋଶଲ ବୋଇଲେ ହଉଛେ ଆମର ପଶ୍ଚିମ ଓଡ଼ିଶାକେ କୋଶଲ କହେସନ୍। ହଁ। ଆର୍ ଉତ୍କଳ କହିଲେ 1905 ମସିହାରେ ତାର ଆଗରୁ ଗୋପବନ୍ଧୁ, ମଧୁସୂଦନ ଇମାନେ ବହୁତ ସଂଗ୍ରାମ କରି କରି ଓଡ଼ିଶା ଗଠନ କରିଥିଲେ। ପହଲା ସେମାନେ ଖାଲି ଉତ୍କଳ, ଯେନ୍ଟା କି ସେ କଟକ, ବାଲେଶ୍ୱର ଡିଷ୍ଟ୍ରିକ୍ଟ, ଦୁଇ ତିନିଟା ଡିଷ୍ଟ୍ରିକ୍ଟ, ପୁରୀ, ଇ ତିନି ଚାରିଟା ଡିଷ୍ଟ୍ରିକ୍ଟ ନେଇକିନା ଓଡ଼ିଶା ଗଠନ ଇଏ କରିଥିଲେ। ତାରପରେ ସେମାନେ ଦେଖିଲେ ଯେ ଛୋଟିଆଟେ ରାଜ୍ୟ ହଉଛେ କହିକିନା କୋଶଲ ଆର୍ କଳିଙ୍ଗକେ ମିଶେଇକିନା ପୁରା ବୃହତ ଓଡ଼ିଶା ଗଠନ କଲେ। ଆର୍ ସେନୁ ସେମାନେ ପୁରା ଓଡ଼ିଶାର ସେମାନେ ଯେନ୍ କରିଥିଲେ, ଉତ୍କଳ ନାଁ ଦେମୁ ବୋଲିଥିଲେ, କିନ୍ତୁ ଦେଖିଲେ ଯେହେତୁ କୋଶଲ ଆର୍ କଳିଙ୍ଗ ସେଥିରେ ଆଟାଚ୍ କରୁଛନ୍, ତ ନାଁ ଦେଲେ, ଓଡ଼ିଶା ନାଁ ଦେଲେ। ତ ସେନ ଯେତେବେଳେ ଓଡ଼ିଶା ନାଁ ଦେଲେ, କିନ୍ତୁ ପଶ୍ଚିମ ଓଡ଼ିଶାର କଥା ସେମାନେ ସମ୍ବଲପୁରୀ କହେସନ୍। ସାଡୁ ଆମର କଳିଙ୍ଗ ବାଲେ ସେମାନଙ୍କର ଭାଷା ଟିକେ ଦୁସରା ଅଛି, ତାରପରେ ବି ସେମ୍ ଅଛି, ଚଲବା। ତାରପରେ ମାନେ ବାରମ୍ବାର ଯେତେବେଳେ ପଶ୍ଚିମ ଓଡ଼ିଶାକେ ଅବହେଳିତ କରି ଚାଲିଲେ, ପୁରା 70 ବର୍ଷ ହେଲା ସବୁବେଳେ ଅବହେଳା କରି କରି ଆସୁଛନ୍। ସେ ତୁମେ ଦେଖ ବୋଇଲେ ଆଗ ଚିଣ୍ଟୁ ବରିହା ଥିଲା, ଚିଣ୍ଟୁ ବରିହା ତାମାନେ ଅନାହାର ମୃତ୍ୟୁ ପୁରା ସାରା ୱାର୍ଲଡକେ ପୁରା ଇଏ କରିଦେଇଥିଲା, ମାନେ ହଇଚଇ ସୃଷ୍ଟି ହେଇଥିଲା। ସେମାନେ ନାଇଁ ଖାଇ ନାଇଁ ପିଇକିନା ତାଙ୍କ ପରିବାରଟା ସବୁ ମରି ଯାଇଥିଲେ। ତାରପରେ ପରେ ଆମର ପଶ୍ଚିମ ଓଡ଼ିଶା ବାରମ୍ବାର ଅବହେଳା, ସେ ଏରିଆର ଲୋକ ଚାକିରି ବାକିରି କରିକିନା ସବୁ ପାଉଛନ୍। ସେ ଏରିଆରେ ବହୁତ ଗୁଡେ ୟୁନିଭର୍ସିଟି ଅଛି, ଆମର ପାଲେ ଗୁଟେ ଦୁଇଟା ୟୁନିଭର୍ସିଟି ରହୁଛେ, ତାଙ୍କର ପାଲେ ଯେ 15-20ଟା ୟୁନିଭର୍ସିଟି, ମେଡିକାଲ ବୁର୍ଲା ରହୁଛେ, ସେପାଲେ ଯେ ଭୁବନେଶ୍ୱରରେ ବହୁତ ଗୁଡେ ମେଡିକାଲ ଅଛି, କଟକ ବଡ ମେଡିକାଲ, ବ୍ରହ୍ମପୁର ବଡ ମେଡିକାଲ, ବହୁତ ଗୁଡେ ମେଡିକାଲ ଅଛି। ଇଫାଲେ ଯେ ମେଡିକାଲ ଅଛି, ଗୁଟେ ଅଛି, ସେନେ କିନ୍ତୁ ଡକ୍ଟର ନାଇଁ ହୁଅନ୍, ଇନେ ଡକ୍ଟର ରହିଲେ ବି ତାଙ୍କର ଠିକ ଟାଇମରେ ଟ୍ରିଟମେଣ୍ଟ ନାଇଁ ହୁଏ। ଇନେ ଡକ୍ଟର ଥିବେ, ଯାଇକିନା ସେନେ ଟ୍ରିଟମେଣ୍ଟ କରିବେ, ତାଙ୍କର ନିଜର ନର୍ସିଂ ହୋମ, ଇ ସିଷ୍ଟମ ମାନେ ରହେ। ଆମର ଲୋକାଲରେ ବି ତୁମେ ସୋନପୁର ଦେଖ, ବଲାଙ୍ଗୀର ଦେଖ, ଯେନ୍ ଲୋକାଲ ଅଛି, 32ଟା ଡକ୍ଟର ଦରକାର ଥିବା ହେଲେ ସେନେ ତିନିଟା ଗୁଟେ କେନେ ଫାଲେ ଥିବେ। ତ ସେ ଆମର କମ୍ପାଉଣ୍ଡର କାଣା କାଣା ମାନେ, ଇମାନେ ମାନେ ସେଟାକେ ଚଲଉଛନ୍। ତ ବାରମ୍ବାର ଇମାନେ ଯେତେବେଳେ ଅବହେଳା କରେ, ସେ ସିଟିରେ ଦେଖ, ସିଟିରେ ମାନେ ଆଗ ସୋନପୁର ମାନଙ୍କୁ ଏକ୍ଜାମ ହଉଥିଲା, ପିଲାମାନେ, ମେଟ୍ରିକ ପିଲାମାନେ ଇନେ ଏକ୍ଜାମ ଦେଇଥିଲେ ସିଟି ପାଉଥିଲେ। ଏଇଥିରେ କାଣା ହଉଛି, ସେଟା ଭୁବନେଶ୍ୱରରେ ଯାଇକିନା ସିଟିର ସିଷ୍ଟମ କରିବେ, ଯାହାଦ୍ୱାରା କି ଛୋଟ ଛୋଟ ଛୁଆମାନେ ଭୁବନେଶ୍ୱର ଯାଇ ନା ପାରବାର୍ କି ବାପାକେ ଧରିକିନା ଯାଉଛନ୍, ସେ ରେଲ ଷ୍ଟେସନ ବି ଫ୍ରି ଆସୁଛନ୍, ଗଲା ଥର ଏମିତି ସିଷ୍ଟମ ହେଇଗଲା। ତ ସେଥିର୍ଲାଗି ବାରମ୍ବାର ଯେତେବେଳେ ଅବହେଳା କରୁଛନ୍, ବାରମ୍ବାର ଗୁଟେ ସାଇଡ୍ ଯେତେବେଳେ ଅବହେଳା, ସେଥିର୍ଲାଗି କୋଶଲ ଅଞ୍ଚଳ ନିଜର ସେପାରେଟ କରବାର୍ ଲାଗି, ନିଜର ନୂଆ ରାଜ୍ୟ କରବାର୍ ଲାଗି ସେ ଉତ୍କଳ ଦିବସ ବିରୋଧ କରିଲେ। ଆର୍ ସେ ହିସାବରେ ସେ ବହୁତ ବର୍ଷ ହେଲା, 87 ମସିହାରୁ ଭିନ୍ନ ଭିନ୍ନ ସଂଗଠନ ତରଫରୁ, ଏଛେନ୍ ବି ବହୁତ ସଂଗଠନ ତରଫରୁ ଉତ୍କଳ ଦିବସକେ ବିରୋଧ କରି କରି ଆସୁଛନ୍। ଆର୍ ଇଛେନ୍ ଯଦି ତୁମେ ପିଲାମାନେ ବାହାରୁଛ ବୋଲେ, ଉତ୍କଳ ଦିବସକେ ଆମର ଇଠାନେ ଭଲସେ ସେଲିବ୍ରେଟ କର୍ମା, ପୁରା ବଢିଆ ହିସାବରେ ସବୁ ଘର ମାନକୁ କଲା ପତାକା ବାନ୍ଧମା, ସବୁ ଗାଁରେ ପୁରା ର୍ୟାଲି କର୍ମା, ଉତ୍କଳ ଦିବସ ବାବଦରେ ସଚେତନ କର୍ମା ଯେ ଆମର ଉତ୍କଳ ଦିବସ ସାଙ୍ଗେ ଆମର କିଛି ସମ୍ପର୍କ ନାଇଁନ, ଆମର ଭାଷା, ସଂସ୍କୃତି, ପରମ୍ପରା ସବୁ କିଛି ଉତ୍କଳ ଅଲଗା ଆଏ, କୋଶଲ ପୁରା ସେପାରେଟ ଆଏ। ଆଉ ସେମାନେ ବାରମ୍ବାର ଯେନ୍ ଆମକୁ ଯେନ୍ ଉପେକ୍ଷା କରୁଛନ୍, ସେଥିର୍ ଲାଗି ଆମକୁ ନୂଆ ରାଜ୍ୟ ଦରକାର। ସେଟା ଆମେ କେନ୍ଦ୍ର ସରକାର ନେ ଉପସ୍ଥାପିତ କଲୁ। ସେଥିର୍ ଲାଗି ଆମେ କୋଶଲ ଦିବସକେ ପୁରା ଆଗକେ ନେମା, ଉତ୍କଳ ଦିବସ ପୁରା ଫୁଲ ବିରୋଧ କର୍ମା। କାଁ ବୋଲବେ କହ? ବିରୋଧ କର୍ମା ନା ବିରୋଧ କର୍ମା? କୋଶଲ କେନ୍ କେନ୍ ଏରିଆ ନେଇକି ବିରୋଧ କର୍ମା? କୋଶଲ ହଉଛେ ପୁରା ପଶ୍ଚିମ ଓଡ଼ିଶାକେ ନେଇକିନା, ଯେନ୍ଟା କି ଆମର ଯେନ୍ ପରିକଳ୍ପନା କରାହେଇଛେ, ପୁରା ପଶ୍ଚିମ ଓଡ଼ିଶାକେ ନେଇକିନା ପରିକଳ୍ପନା କରାହେଇଛେ। ତାର ଆଗରୁ ଯେନ୍ ଆବାହନ କାଳରୁ, ପୁରାତନ କାଳରୁ, ସେ ରାମଚନ୍ଦ୍ର ସେ ଯୁଗରୁ ପୁରା ସେ ଆମର ରାୟଗଡ଼ାନୁ ନେଇକିନା ଅଛି, 36ଟା ଗଡ଼ ଥିଲା। ସେ 36ଟାରୁ 12ଟା ଗଡ଼ ଖାଲି ଅଛେ, ଆମର ଛତିଶଗଡ଼ରେ ଅଛେ, ଆର୍ ତକ ଆମର ପଶ୍ଚିମ ଓଡ଼ିଶା। ଆର୍ ସେ ପଶ୍ଚିମ ଓଡ଼ିଶା ଯେନ୍ ଅଛେ, ସବୁଙ୍କର ସମାନ, ପୁରା ସେ ନୂଆଖାଇ ସବୁ ଖାଇସୁଁ, ସବୁ ପୁଷ୍ ପୂର୍ଣ୍ଣି ମନାସୁଁ, ସବୁ ନେ ସିମିଲାରିଟି ବହୁତ ଅଛେ। ଆମେ ଏବେ ନେ ଚାର୍ ମହୁଲ ଯେନ୍ ଆମେ ଯେନ୍ ନୂଆ ଖାଇନା, ସବୁ କିଛି ସମାନ ଅଛେ। ତାରପରେ ଆର୍ ଗୁଟେ ତୁମେ ଜାନଲେ ତମକୁ ନିଜକୁ ଇଏ ଲାଗ୍ବା ଯେ ଆମର ଖାଲି ଚାର୍ ପ୍ରକାର ଜମି ଅଛେ, ତାକର ଖାଲି ତିନି ପ୍ରକାର ଜମି ଅଛେ। ମାଲ ବାହାଲ, ବେର୍ନା ଆର୍ ଗଜ ବାହାଲ ବୋଲି ଚାର୍ ପ୍ରକାର ଅଛେ। କଟକ ଖାଲି ତିନି ପ୍ରକାର ଅଛେ। ସେମ୍ ରହୁଛେ। ତାପରେ ତାକର ଖାଲି ମହୁଲ ତୁଟା ନାଇଁ। ଆମର ଖାଲି ମହୁଲ ଗଛ। ଏମିତି ବହୁତ ବଡ଼ କେନ୍ଦୁ ପତର ଅଛେ ଆମର ଖାଲି। କେନ୍ଦୁ ଗଛ ଅଛେ, ଯେନ୍ଟା କି ଆମର କେନ୍ଦୁ ପତର, ଯେନ୍ଟା କି ଶାଗୁଆ ହୀରା କୁହନ୍, ତାକର ପାଖେ କେନ୍ଦୁ ପତର ବି ତୁଟା ନାଇଁ। ତ ଏନ୍ତା ବହୁତ ଡିଫରେନ୍ସ ଅଛେ। ତ ଇଏ ମାନେ ଏନ୍ତା କହିଲେ 11ଟା ଡିଷ୍ଟ୍ରିକ୍ଟକେ ନେଇକିନା ଆମର କୋଶଲ ପରିକଳ୍ପନା କରାହେଇଛେ। ଆର୍ ବାରମ୍ବାର ଏମାନେ ଅବହେଳା କରୁଛେ। ତ ସେଥିର୍ ଲାଗି ଆମର ଅଞ୍ଚଳକେ କୋଶଲ ରାଜ୍ୟ ଡିମାଣ୍ଡ କରାହଉଛେ। ଆର୍ ଉତ୍କଳ ଦିବସ ଯେହେତୁ ଉତ୍କଳ ଅଞ୍ଚଳରେ ପାଳନ କରବାଟା କିଛି ଆମର ବିରୋଧ ନାଇଁନ। ଉତ୍କଳ ଇଫାଲେ ଇଏ ନାଇଁ କରାହୁଏ, ଇଫାଲେ ସେଲିବ୍ରେଟ ନାଇଁ କରାହୁଏ, ତାକର ଫାଲେ କରାହୁଏ। କୋଶଲ ଲାଗି, କୋଶଲ ବାହିରେ କିଛି ଏଲାଉ ନାଇଁନ। ସବୁ ବହୁତ ଗୁଟେ ସଂଗଠନ ତରଫ ତାକେ ବିରୋଧ କରାହୁଏ, ଆର୍ ଆଗକେ ବି ବିରୋଧ କରାହବ। ଏଟା ଆର୍ ଗୁଟେ ପ୍ରଶ୍ନ, କୋଶଲ ରାଜ ହେଲେ ଆମର ଉନ୍ନତି କାଣା ହବ? କୋଶଲ ରାଜ ହେଲେ ଆମର ବହୁତ ଉନ୍ନତି ହେବା। ଚାକିରି ଦେଖ, ଚାକିରି ନାଇଁ ପାଇବା ଯେ ଲୋକ ତାମିଲନାଡୁ ଗଲେ, ଇନ ଧାନ ବିକ୍ରି ନାଇଁ ହେବା, ତ ସେ ଧାନର ବିକ୍ରି ହେବା। ତାପରେ ଆମର ଫାଲେ ପାଞ୍ଚଟା ଛଅଟା କମ ସେ କମ ନଦୀ ଅଛି, ପାଞ୍ଚଟା ଛଅଟା ଯେନ୍ ନଦୀ ଅଛି, ସବୁ ଇଫାଲୁ ଆସି। ତୁମେ ସେ ରାଉରକେଲା, ସେନୁ ଆମର ବୈତରଣୀ ହେଲା, ମହାନଦୀ, କେନ୍ ନଦୀ, ସବୁ ନଦୀ ଅଛି। ସବୁ ନଦୀର ପାନିକେ ସୁବିନିଯୋଗ ଯଦି କରାହେବା, ଚାଷର ବହୁତ ଗୁଟେ ଭଲ ହେବା। ଇ ଫସଲି ଚାଷ ସିଓର ହେବା। ଇଟା ଗୁଟେ ଗଲା। କୋଇଲା ଯେତ୍କି ଅଛେ, କୋଇଲାକେ ଯଦି ତାର ହିସାବରେ ବିନିଯୋଗ କରାହେବା, ଇ ପୁରା ଶକ୍ତିର କେନ୍ସି ଅସୁବିଧା ନାଇଁ ହୁଏ। ତାପଛେ ଯେତ୍କି ଆମର ଫାଲେ ଶ୍ରମିକ, ଆମର ଇନ ପିଲାମାନେ ଯେତ୍କି ଲେବର କରସନ୍, ଯେତ୍କି କରସନ୍, ଯଦି ଠିକ୍ ସେ ଖଟା ହେବା ତାକୁ, ପୁରା ଆମେ ପୁରା ଓଡ଼ିଶାରେ, ପୁରା ଭାରତରେ କମ ସେ କମ ଆମେ 4-5 ନମ୍ବର ଷ୍ଟେଟ୍ ହେଇପାରମା। ତାରପରେ ଆର୍ ଗୁଟେ କଥା, ଆମର ପାଖେ କେନ୍ଦୁପତର, କେନ୍ଦୁପତରରେ ବହୁତ ଲାଭ, କିନ୍ତୁ ସରକାର ଆମକୁ ସବୁବେଳେ ଶୋଷିତ କରି ନାଇଁ। ଆଗ ତ ସେ କେନ୍ଦୁ ଲିଫ୍ କାଣା ଥିଲା, ଇଛେନ୍ ବି ବହୁତ ତାମାନେ ସେ ଶୋଷିତ କରୁଛେ। ଯେନ୍ ଲାଗି ଏତେ ପଇସା ଏଥିରୁ ଲାଭ ହଉଛି ଯେ, ଆମେ ଭାବି ବି ନାଇଁ ପାରେ। ତ ସେତିକି ଯଦି ବିନିଯୋଗ କରାହେବା, ଆମେ କମ ସେ କମ ପୁରା ଆମର ଭାରତରେ କମ ସେ କମ 3-4 ନମ୍ବର ରାଜ୍ୟ ହେମା। ଆମର ଇନୁ ଯେନ୍ ବାରମ୍ବାର ପିଲାମାନେ ପାଠ ପଢଲେ, ଚାକିରି ବାକିରି ନାଇଁ ପାଇକିନା, ଯାଇକିନା ତାମିଲନାଡୁ ଖଟି ଯାଉଛନ୍। ନୂଆଖାଇ ଦିନ ନାଇଁ ରହିବାର କି, ପୁଷ୍ପ ଦିନ ନାଇଁ ରହିବାର, ମେଡିକାଲ ଦେହ ବାହାର ଥିଲା, ନାଇଁ ରହିପାରବାର କି, ଯଦ୍ୱାରା କି ନିଜର କ୍ଷତି ହଉଛି। ସେ ସବୁ ଅସୁବିଧା ଆମେ ଚାଷୀମାନେ ଯେନ୍ ଆତ୍ମହତ୍ୟା କଲେ, ଚାଷୀ ଆତ୍ମହତ୍ୟା ପୁରା କମିଯିବ। ପିଲାମାନେ ଚାକିରି ପାଇବେ। ଲୋକ୍ ଯେନ୍ ଅସୁବିଧା ରହୁଛେ, ଆଗକେ ବେଟର ହେବେ। ଯେନ୍ ମେଡିକାଲରେ ବାରମ୍ବାର ଅବ୍ୟବସ୍ଥା ରହୁଛେ, ଯେନ୍ ଡକ୍ଟର ଫକ୍ଟର ସବୁ ନାଇଁ ରହେ, ଡକ୍ଟର ବି ସବୁ ଜାଗାରେ ସବୁ ଠିକ୍ ଠାକ୍ ରହେ। ତ ସେଥିର୍ ଲାଗି ଡାକ୍ତରଖାନା ବେଶୀ ହାଲତରେ ନାଇଁ ରହିବାର କଥା। ସବୁ ଲୋକ୍ ସଚେତନ ହେବା କଥା। ସବୁ ଲୋକ୍ ଜାନବା କଥା ଯେ ଆମେ ଉତ୍କଳୀ ନୁହଁ, ଆମେ କୋଶଲି, ଆମର ଭାଷା ସମ୍ବଲପୁରୀ କୋଶଲି। ଉତ୍କଳ ଦିବସକେ ଆମେ ପୁରା ବିରୋଧ କର୍ମା, ସବୁ ଘର ଆଗେ କଲା ପତାକା ବାନ୍ଧମା, ଆର୍ ଉତ୍କଳ ଦିବସ ଦିନ ଆମେ କଲା ଦିବସ ମାନମା। ଉତ୍କଳ ନାଁରେ ଯେନ୍ ଅଫିସ ମାନେ ଯାଉଛନ୍, କୋଶଲ କର୍ମା। ଜୟ କୋଶଲ, ଜୟ କୋଶଲ, ଜୟ କୋଶଲ, ଜୟ କୋଶଲ, ଜୟ କୋଶଲ, ଜୟ କୋଶଲ। Go back, go back. Go back, go back. Go back, go back. ଏ ଆମେ କୋଶଲ ରାଏଜର ପିଲା, ଆମେ ପକ୍କା ରସିଆ। ଜୟ ଜୟ କୋଶଲ, ଜୟ ଜୟ କୋଶଲ। ଓଡ଼ିଶା go back. Odisha go back. Odisha go back. ଏ ଚାଲ ଭାଇ ମାନେ, ଉତ୍କଳ ଗ୍ରାମୀଣ ବ୍ୟାଙ୍କ ଯେନ୍ ଅଛେ, ଏଟା କୋଶଲ ଗ୍ରାମୀଣ ବ୍ୟାଙ୍କ କର୍ମା। ଚଲୋ, ଚଲୋ, ଚଲୋ। ଚଲୋ, ଚଲୋ, ଚଲୋ। ଚଲୋ, ଚଲୋ, ଚଲୋ। ଉତ୍କଳ ନାଁରେ କୋଶଲ କର୍ମା। କୋଶଲ କର୍ମା। ଜୟ କୋଶଲ। ଜୟ କୋଶଲ। କୋଶଲ ମାଟିର ଛୁଆ ଆମେ, ଏ ହେ। ଆମେ ପରେ ମାଟିର ଭକତ। ମାଟିର ବକତ। ଦିହେଁ ଅଛେ ତତଲା ରକତ। ଦିହେଁ ଅଛେ ତତଲା ରକତ। ମା ମାଟି ଲାଗି ଜୀବନ ଦେମୁ। ମା ମାଟି ଲାଗି ଜୀବନ ଦେମୁ। ଏଟା ଆମର ଅଗ୍ନି ଶପଥ। ଏଟା ଆମର ଅଗ୍ନି ଶପଥ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। कोसल राज में रहना होगा, कोसल कोसल बोलना होगा। अरे कहना होगा, कहना होगा। कोसल राज में रहना होगा, कोसल कोसल बोलना होगा। बोलना होगा, बोलना होगा। कोसल राज में रहना होगा, कोसल कोसल बोलना होगा। बोलना होगा, बोलना होगा। जय कोसल। जय कोसल। जय कोसल।